ତ ଭାଇ, ଆମେ ବାହାରକେ ଯିବାର ଲାଗି ଇଟା ମୋର୍ ପାର୍ଟନର। ଏନ୍ତା ଅପଲୋଡ଼ ନାଇଁ କର। ଏଇଟା ଅପଲୋଡ଼ କରବ। କାଣା ଅଛି? ଏନ୍ତା କରି ଅପଲୋଡ଼ ନାଇଁ କରବ। ଗରମି। ଯିମା ଆମେ ବାହାର ଆଡ଼େ ବୁଲି। ବୁଲି ବେଲେ କାଣା କି ସାର୍ଟ ମତେ ଦେଇଥିଲେ, ତ ମୁଇଁ ସିଲେଇ ନି କରବାର୍ କାଜି। ଏତେ ଏକା ଡ୍ୟୁଟି ଯାଉଛେ, ସେଥିର୍ ଲାଗି ବୋଲିକରି ଏଛେନ୍ ସାର୍ଟ ସିଲେଇ ଯିମା ବାହାରକେ। ଫିଟିଂ ଟିକେ କରାବାର୍ ଲାଗି ଜାନା ଭାଇ, ନାହେଲେ ଏତେ ଏନ୍ତାରେ ବି ବେଶୀ ଯେନ୍ ଢୋଡ଼କ ଢୋଡ଼କ ସାର୍ଟ ମାନେ ମିଲୁଛେ ଯେ ଫିଟିଂ ନାଇଁ ହବା। ବାହାର, ବାହାର, ବାହାର। ସାର୍ଟ ଟିକେ ଫିଟିଂ କରା। ଚାଲ। ଆଉ ସେ ଆଗେ ଅଛେ ଭାଇ ଗେଟ୍। ଆମର୍ ପାର୍ଟନର ଯାଉଛନ୍ ଆଗେ ଆଗେ ଆଉଟ୍ ପାସ୍ କରବାର୍ ଲାଗି। ଆଉଟ୍ ପାସ୍ ଦେଲେ ଯେନ୍ ଭାଇ ଗେଟ୍ ବାହାରକେ ଯାଇପାରବା, ନାହେଲେ ଇନେ ବାହାରକେ ଆଲାଉ ନାଇଁ। ଟୋଟାଲି ଆଲାଉ ନାଇଁ। ତ ସେଥିର୍ଲାଗି ଦେଖମା ଆଉଟ୍ ପାସ୍ ଦଉଛନ୍ କି ନାଇଁ। ତ ଏଟା ହେଲା ଗେଟ୍। ଆଉ ସିକ୍ୟୁରିଟି ଅଛନ୍। ତ ଭାଇ, ଏ ଆଉଟ୍ ପାସ୍ ସିଗ୍ନେଚର୍ ଗୁଟେ କର୍ ଲାଗି ଷ୍ଟାଫ୍ ମାନକେ ଖୋଜି ଖୋଜି ଆମେ ହଇରାଣ। ଏଇ ଗେଟ୍‌କେ ବାହାରିଲା ପରେ ପରେ ଏଇଟା ଆମର୍ କମ୍ପାନୀ ଗେଟ୍। ତ ଏଇଟା ହେଲା ଆମର କମ୍ପାନୀର ଲୋଗୋ। ସାଲନା, ସାଲନା ମିଲ୍ ଲୋଗୋ। ଭାଇ, ଅଙ୍ଗୁର ଟିକେ ଖାଇବ, ଆସ। ଇଆଡ଼େ ଦେମା ଟିକେ। ତ ଅନ୍ଧାର ହେଇଛେ ଭାଇ, କିଛି ଦିଶବାର୍ ନାଇଁ, ଲାଇଟ୍ ଫାଇଟ୍ ଗୁଟେ ନାଇଁ ନ। ତ ଚାଲ, କମ୍ପାନୀ ପାଖକେ ଗଲେ ଦେଖାମା। କମ୍ପାନୀ ଭିତରକେ ଆମେ ପଲେଇ ଆସିଲୁ ନ। ମୋର୍ ମାମୁଁ ମାନେ ଯାଉଛନ୍ ଡ୍ୟୁଟି। ଓ, କେଣା କହ? ତମକେ ମୁଇଁ ଭ୍ଲଗ୍ ବନଉଛେଁ, ତମକେ କାଁ ଏଇଟା? ଫେମସ୍ ହେମି ହୋ। ଚଲି ଗଲା ପରେ ଏଟା ହଉଛି ଆମର କ୍ୱାର୍ଟର।